ନମସ୍କାର, ମୋ ନୂଆ ଭିଡିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଏବେ ଯାଉଛେଁ ଆପକୋଲ ୱାଟରଫଲ୍‌କେ, ଯେନ୍ଟା କି ଆମର ବରଗଡ଼ ଡିଷ୍ଟ୍ରିକ୍ଟରେ ଅଛେ। ବରଗଡ଼ର ଭଟଲି ଜାଗାରୁ ଆମେ ଷ୍ଟ୍ରେଟ୍ ଯଦି 10 କିଲୋମିଟର ଆଗକେ ଯିମା, ମେଢ଼ାପାଲି ବୋଲିକିରି ଗୁଟେ ଜାଗାଟେ ଆସ୍ବା। ସେଇନୁ ଆମେ ରାଇଟ୍ ଆମକୁ ଭିତରକେ ଢୁକବାର ଅଛେ। ଆପଣମାନେ ଗୁଗୁଲ ମ୍ୟାପ୍‌ରେ ବି ଚେକ୍ କରିପାରବେ, ନହେଲେ ଆଖେ ପାଖେ କିଏ ଥିବା ବୋଲେ ପଚରେଇ ବି ପାରବେ। ଇଟା ଗୁଟେ ମାଟିର ଧରସା ରାସ୍ତା ଏ, ପୁରା କଚା ରାସ୍ତା ଏ, ଯେନ୍ତା କି ଆପଣମାନେ ଦେଖିପାରୁଛନ୍। ଇ ରାସ୍ତାରେ ଷ୍ଟ୍ରେଟ୍ ଆପଣମାନଙ୍କୁ 10 କିଲୋମିଟର ଫେର୍ ଯିବାର ଅଛେ। ଯେନ୍ତେ କିରି ଆପଣମାନେ ଢୁକବେ, ଜଷ୍ଟ 50 ମିଟରରେ ଆପଣଙ୍କୁ ଫରେଷ୍ଟର ଗୁଟେ ଗାର୍ଡ ଅଫିସଟେ ଦେଖବାର୍ ଲାଗି ମିଲବା। ସେନୁ ବି ଆପଣମାନେ ପଚରେଇ ପାରବେ ତାଙ୍କୁ। ଆଉ ଷ୍ଟ୍ରେଟ୍ ଆପଣମାନେ 10 କିଲୋମିଟର ଆପଣଙ୍କୁ ଆସବାର୍ ଲାଗି ପଡ଼ବା। ଯେହେତୁ ମୁଇଁ ଇଟା ବର୍ଷା ଦିନେ ଆସିଛେଁ, ଆଉ ବହୁତଟେ ଚ୍ୟାଲେଞ୍ଜେସ୍ ମତେ ଫେସ୍ କରବାର୍ ଲାଗି ପଡ଼ଲା। ଦୁଇ ତିନିଟା ଯେନ୍ତା ଝରଣା ଅଛେ, ପାଶୁଏ ମାନେ ଅଛେ, ଆପଣମାନଙ୍କୁ ଦେଖିଲେ। ଆଉ ଆଗକେ ତ ଆହୁରି ବଢ଼ିଆ ବଢ଼ିଆ ଜିନିଷ ମାନେ ଅଛେ। ଆଉ ବାଇକ୍‌ରେ ଆଉ କି କାର୍‌ରେ ଯଦି ଆପଣମାନେ ଆସୁଛନ୍, ତାହେଲେ ପେଟ୍ରୋଲ ଆପଣଙ୍କୁ ସଫିସିଏଣ୍ଟ ରଖୁନ୍, କାରଣ ବହୁତ ଲମ୍ବା ରାସ୍ତା ଅଛେ। ଆଉ ମଝିରେ କିଛି ବି ତାମାନେ ପ୍ରୋବ୍ଲେମ୍ ଯଦି ଆପଣଙ୍କ ଗାଡ଼ିର ହୁଏ, ତାହେଲେ କାଫି ପ୍ରୋବ୍ଲେମ୍ ଆପଣଙ୍କୁ ଫେସ୍ କରବାର୍ ପଡ଼ବା। ଦେଖୁନ୍, କେନ୍ତା କେନ୍ତା ରାସ୍ତା ମାନେ ଇନୁ ପାଶୁଏ ମାନେ ହେଇଛେ, ଆଉ ବହୁତ ଛୋଟ ଛୋଟ ଅଛେ। ଆଉ କିଛି ବି ବ୍ୟବସ୍ଥା ହେନ୍ତା ଗାଡ଼ି ଖରାପ ହେଲା କି ଗାଁ ଆଖେ ପାଖେ ଖାଇବା ଜିନିଷ ହେନ୍ତେ କିଛି ଫେସିଲିଟି ଇନୁ ନାଇଁନ। ବହୁତ ବଡ଼ ଘୋର ଜଙ୍ଗଲ ଅଛେ ଏଇଟା। ତ ଚାଲୁନ୍ ଆଗକେ, ଆମେ ଗାଡ଼ି ମାନେ କେନ୍ତା ପାସ୍ ହଉଛେ ଟିକେ ଆପଣମାନେ ଦେଖୁନ୍, ଆଉ ବହୁତ ସାବଧାନୀ ଜରିଆରେ ଆପଣମାନେ ଆସବେ। ହାଲାକି ଏନ୍ଜୟମେଣ୍ଟ ତ ବହୁତ ଅଛେ। ଯେନ୍ ମାନେ ଗ୍ରିନେରୀ ପସନ୍ଦ ଆଉ ଜଙ୍ଗଲ ପସନ୍ଦ, ସେମାନଙ୍କୁ ଇ ଜାଗାଟା ବହୁତ ବଢ଼ିଆ ଆକୃଷ୍ଟ କରବା। ଆଉ ନେଚରକେ ଏକ୍ସପ୍ଲେନ୍ କରବାର୍ ଲାଗି ମୋର୍ ପାଖେ ତ ହେନ୍ତେ କିଛି ନାଇଁନ ମୋର୍ ପାଖେ ୱାର୍ଡ, କିନ୍ତୁ ବହୁତ ବଢ଼ିଆ ଆପଣଙ୍କୁ ଫିଲିଂ ହେବା, ବହୁତ ବଢ଼ିଆ ଲାଗ୍ବା। ଆଉ ଫ୍ୟାମିଲି ଧରିକିରି ଆଇବାରଟା ମୁଇଁ କହେମି, ପିକନିକ୍ ସିଜନରେ ଆପଣମାନେ ନଭେମ୍ବର ଡିସେମ୍ବରରେ ଯେନ୍ ପିକନିକ୍ ଯେତେ ବି ଆସୁଛନ୍, ଆସିପାରବେ, କିନ୍ତୁ ଧ୍ୟାନ ସେ ଆସବେ, କାରଣ ଯେତ୍କି ବି ରୋଡ ଅଛେ କାଫି ଛୋଟ ଅଛେ, ଏନ୍ତା ପାଶୁଏ ଗୁଡ଼ାକ ବହୁତ ଛୋଟ ଛୋଟ ବନା ହେଇଛେ। ହାଲାକି ଇଟା ବହୁତ ଡେଞ୍ଜର ପାଶୁଏଟେ ଏଇଟୁ ଦିଆ ହେଇଛେ। ଇ ଜାଗାଟା ଯଦି ଟିକେ ବଡ଼ ହେଇଥିତା ବୋଲେ କାଫି ଭଲ୍ ହେଇଥିତା, କିନ୍ତୁ ଯଦି କାର୍‌ରେ ଆସୁଛନ୍ ଟିକେ ସାବଧାନୀ ସହକାରେ ଡ୍ରାଇଭିଂ କରବେ। ତ ଆଗକେ ଚାଲୁନ୍, ଦେଖମା ଆଉ କାଣା କାଣା ଅଛେ। ଯଦି ଆପଣମାନେ ବାଇକ୍‌ରେ ଆସୁଛନ୍, ତାହେଲେ ଝରଣା ତକ୍ ଡାଇରେକ୍ଟଲି ପହଞ୍ଚି ପାରବେ। କିନ୍ତୁ ଯଦି କାର୍‌ରେ ଆସୁଛନ୍, ଦେଖୁନ୍, ଆଗକେ ଯେନ୍ ରାସ୍ତାଟା ମୁଇଁ ଯାଉଛେଁ ଏବେ ବାଇକ୍‌ରେ, କାଫି ଛୋଟ ରାସ୍ତା ଅଛେ। ହାଲାକି କାର୍ ବି ଦୁଇ ତିନିଟା ଭିତରକେ ନେଇ ଆଏସନ୍, ବାକି ଇନୁ ବ୍ୟାକ୍ କରବାର୍ ହେନ୍ତେ କିଛି ସୁବିଧା ନାଇଁନ। ତ ଯେନୁ ଆପଣଙ୍କର ଚଉଡ଼ା ରୋଡଟା ଦେଖବେ, ଗୁଟେ ଜାଗାରେ ଦୁଇ ଭାଗ ହେଇଯାଇଛେ, ସେଇନୁ ଆପଣଙ୍କ କାର୍ ମାନେ ଆପଣମାନେ ପାର୍ କରିଦେବେ। ଯେନ୍ତା କି ଇନୁ ଦେଖୁନ୍, ଯୁଡ଼େ ଗାଡ଼ି ରଖା ହେଇଛେ। କାଫି ଅସୁବିଧା ଆପଣଙ୍କୁ ଫେସ୍ କରବାର୍ ପଡ଼ବା ଯଦି ଆପଣ ଫୋର୍ ହ୍ୱିଲର୍‌ରେ ଆସୁଛନ୍। ନହେଲେ ଯେନୁ ଚଉଡ଼ା ରାସ୍ତା ଖତମ ହେଇଯିବା ଆଉ ସାଇଡ୍‌ରେ ସିଙ୍ଗଲ ରାସ୍ତା ଷ୍ଟାର୍ଟ ହେଇଯାଏସି, ଆଉ ବାଇକ୍‌ରେ ଯେନ୍ମାନେ ଆସୁଛନ୍ ଡାଇରେକ୍ଟଲି ଆସିପାରବେ, କିନ୍ତୁ କାର୍ ଭିତରକେ ଆଣବାରଟା ମୋର୍ ହିସାବେ ଠିକ୍ ନୁହେଁ। ତ ଏନ୍ତିକିରି ଆପଣମାନେ ସ୍ପଟ୍ ଯାଏ ବହୁତ ଇଜିଲି ପହଞ୍ଚି ପାରବେ। ରାସ୍ତା, ଯଦି ବର୍ଷା ଦିନେ ଆସୁଛନ୍, କାଫି ଗ୍ରିନେରୀ ଆପଣଙ୍କୁ ଦେଖବାର୍ ଲାଗି ମିଲବା। ଅଦର ସିଜନରେ ବୋଧେ ହେତେ ଆପଣଙ୍କୁ ନାଇଁ ପାନ୍। ଆଉ ରାସ୍ତା କାଫି ସ୍ଲିପି ଅଛେ, ବଡ଼ ଖାଲ ମାନେ ଅଛେ, ପାଣି ଜମିକିରି ଥିସି, ଗାଡ଼ି ବି ସ୍ଲିପ୍ ହେଇଯାଏସି। ଆପଣମାନେ ଯେନ୍ତା ଦେଖିପାରୁଛନ୍, ମୋର୍ ଆଗରେ ଗୁଟେ ଗାଡ଼ିଟେ ବି ଯାଉଛେ, ତ କାଫି ସାବଧାନୀ ସହକାରେ ଆସବେ। ତ ଭାଇମାନେ, ମୁଇଁ ଏବେ ସ୍ପଟ୍‌କେ ପହଞ୍ଚି ଗଲିନ, ଆଉ ବାଇକ୍‌ର ପାର୍କିଂ ଗୁଡ଼ାକ ଦେଖୁନ୍, ଏନ୍ତେ ହି ଆପଣଙ୍କୁ ରଖବାର୍ ପଡ଼ବା। ଅଦର କିଛି ଅପସନ୍ ନାଇଁନ, ଇନୁ କିଛି ପାର୍କିଂ ଏରିଆ ନାଇଁନ, କିଛି ନାଇଁନ, ଘୋର ଜଙ୍ଗଲ ଅଛେ। ଆଉ ସାଇଡ୍‌ରେ ଯେ ଯେନ୍ତା ପାରିଛନ୍ ବାଇକ୍ ହେନ୍ତା ରଖିଦେଇଛନ୍। ତ ଚାଲୁନ୍, ମୁଇଁ ବି ମୋର୍ ବାଇକ୍ ପାର୍କ କରିଦେଲିନ, ଆଉ ଆଗକେ ଯାଇକରି ଆପଣଙ୍କୁ ୱାଟରଫଲ୍‌ଟା ଦେଖଉଛେଁ। ଭାଇମାନେ, ସାମନାରେ ଦେଖୁନ୍, ଆମର୍ ୱାଟରଫଲ୍ ପହଞ୍ଚି ଗଲାନ, ଆପଣମାନେ ଦେଖି ପାରୁଥିବେ। ଆଉ ଇ ସାଇଡ୍‌ରେ ଦେଖୁନ୍, ରାଇଟ୍ ସାଇଡ୍‌ରେ କିଛିଟା ପିଲା ଉତରୁଛନ୍ ଉପରୁ। ତ ଇ ରାସ୍ତା ଉପରକେ ଦେଇକରି ଆମକୁ ଯିବାର ଅଛେ ବଡ଼ ଆପକୋଲ ୱାଟରଫଲ୍‌କେ। ତ ସେଟା ମୋର୍ ପାର୍ଟ 2ର ଭିଡିଓରେ ଆସବା, କାରଣ ଭିଡିଓ କାଫି ଲମ୍ବା ବି ହେଇଗଲାନ, ଆପଣମାନଙ୍କୁ ବୋର୍ ବି ଲାଗବାନ। ତ ଯାହା ବି ହଉ, ସେକେଣ୍ଡ ପାର୍ଟରେ ମୁଇଁ ଆପଣଙ୍କୁ ଦେଖାମି। ତ ଚାଲୁନ୍, ଆମେ ପହଲା ଛୋଟ ୱାଟରଫଲ୍‌ଟା ଦେଖିଦଉଁ, ଆଉ ଉପରକେ ବି ମୁଇଁ ଯିମି, କିଛିଟା ଅଂଶ ଦେଖାମି, ଆଉ ମୋର୍ ପାର୍ଟ 2ର ବି କିଛିଟା କ୍ଲିପ୍ ଆପଣଙ୍କୁ ଦେଖେଇଦେମି। ଆଉ କାଫି ଡେଞ୍ଜର ଅଛେ ଆମର୍ ବଡ଼ ୱାଟରଫଲ୍, ଯେନ୍ ଆପକୋଲ ୱାଟରଫଲ୍ର ରାସ୍ତାଟା, ତାର୍ ଜର୍ଣ୍ଣିଟା। ଆଉ ଇନୁ ପାଖାପାଖି 3, 3.5 କିଲୋମିଟର ହେଇଯିବା ବଡ଼ ୱାଟରଫଲ୍ଟା। ସେଟା ବି ବହୁତ ବଡ଼ ଜଙ୍ଗଲ ଅଛେ, ତିନ୍ ଚାରିଟା ଝରଣା ପାର କରିକି ଯିବାର ପଡ଼୍ସି ପାସୁଏ। ଆଉ ପୁରା ପଥର ଅଛେ, ସେନ୍କେ ଯିବାର୍ ଲାଗି କିଛି ବି ରାସ୍ତା ନାଇଁନ ହେନ୍ତା, ଆପଣ ପଥର ମାନେ ଅଛେ, ଆଉ ଜମ୍ପ କରିକିରି ଡେଗି ଡୁଗାକିରି ପାଣିରେ ହେଇକିରି ଯିବାର ପଡ଼ବା, କାଫି କଷ୍ଟ ହେସି। ଆଉ ବହୁତ ଆଡଭେଞ୍ଚରସ୍ ବି ଆପଣ ଫିଲ୍ କରବେ। ଯଦି ଫ୍ରେଣ୍ଡ ସର୍କଲ୍ ସେ ଆପଣମାନେ ଆସବେ, ନିଶ୍ଚିତ ଭାବରେ ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଆଉ ମୁଇଁ ତ ମୋର୍ ରିକ୍ୱେଷ୍ଟ ବି କରମି, ଇ ଜାଗାକେ ତଲ୍ ତକ୍ ଆପଣମାନେ ଛୁଆମାନଙ୍କୁ, ଫ୍ୟାମିଲି ଆପଣ ନେଇକିରି ଆସିପାରବେ, କିନ୍ତୁ ବଡ଼ ଆପକୋଲକେ ମୁଇଁ ଫ୍ୟାମିଲିକେ ବିଲକୁଲ ବି ସଜେଷ୍ଟ ନାଇଁ କରେ ସେନ୍କେ ଯିବାର୍ ଲାଗି। ଆଉ ପିଲାମାନେ ବି ଯେନ୍ମାନେ ଯାଉଛନ୍, କାଫି ଏଜେଡ୍ ବ୍ୟକ୍ତି ବି ସେନ୍କେ ଯାଇ ନାଇଁ ପାରନ୍, କାଫି କଷ୍ଟ ହେବା। ଆଉ ଯେନ୍ମାନଙ୍କୁ ବି 17-18 ବର୍ଷ ଉର୍ଦ୍ଧ୍ୱ ପିଲାମାନେ ସେନ୍କେ ଯାଇପାରବେ, ଛୋଟ ଛୁଆମାନଙ୍କୁ ବି ନିଶ୍ଚିତ ଭାବରେ ସଜେଷ୍ଟ କରମି କି ସେନ୍କେ ନାଇଁ ଯାଉନ୍। କାଫି ଡେଞ୍ଜର ଅଛେ ସେ ଜାଗାକେ ପହଞ୍ଚବାର୍ ଲାଗି, ଯିବାର୍ ଲାଗି। ହାଲାକି ନଜାରା ତ ଆପଣଙ୍କୁ ବହୁତ ସୁନ୍ଦର ଲାଗ୍ବା ଦେଖବାଟା ବଡ଼ ଆପକୋଲ ୱାଟରଫଲ୍ଟା। ଏବେ ଯେନ୍ ଜାଗାରେ ଦେଖୁଛେ, ଯେନ୍ ସ୍କ୍ରିନ୍ ଆପଣ ଦେଖୁଛନ୍, ଇଟା ହଉଛେ ଛୋଟ ଆପକୋଲ ୱାଟରଫଲ୍। ଇଟା ବି ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ଜାଗା। ଇ ତକ୍ ଆପଣମାନେ ଇଜିଲି ପହଞ୍ଚି ପାରବେ। ଆଉ ତ ଚାଲୁନ୍ ଆମେ ଉପରକେ ବି ଯିମା, ଆଉ ଉପର ରାସ୍ତାଟା ବି ଟିକେ ଦେଖମା। ଦେଖୁନ୍ ଭାଇମାନେ, ଏବେ ମୁଇଁ ଉପରକେ ଚଢ଼ିକିରି ଯାଉଛେଁ। ସେଇ ଇ ରାସ୍ତାଟା ଦେଖୁନ୍ କେତେ ଡେଞ୍ଜର ହେଇଛେ। ଏନ୍ତି ରାସ୍ତାରେ ଆପଣମାନଙ୍କୁ ବଡ଼ ଆପକୋଲ ୱାଟରଫଲ୍ ତକ୍ ଯିବାର ପଡ଼ବା। ଆଉ ଉପରକେ ପହଞ୍ଚି ସାରିଲା ପରେ ଆପଣଙ୍କୁ କାଫି ସୁନ୍ଦର ବଢ଼ିଆ ଜାଗାଟେ ବି ମିଲବା। ହାଲାକି ଛୁଆମାନେ ଆଉ ଲେଡ଼ିଜ୍ ମାନେ ମୁଇଁ ତ ସଜେଷ୍ଟ ନାଇଁ କରେ ଏନ୍ତା ଜାଗାକେ ଯିବାର୍ ଲାଗି, କାରଣ ପଡ଼ିଗଲେ ଗୋଡ଼ ହାତ ଭାଙ୍ଗବାର ବି ବହୁତ ଚାନ୍ସେସ୍ ଅଛେ। ତ ଇଟା ଦେଖୁନ୍, ଉପର ଜାଗାର ନଜାରାଟା ଅଛେ। ଆଉ ଦେଖୁନ୍, ସିଧା ଯେନ୍ ପିଲାମାନେ ଠିଆ ହେଇଛନ୍, ସେ ଭିତରକେ ଦେଇକରି ଯଦି ଯିବେ, ସେ ଜଙ୍ଗଲ ଜଙ୍ଗଲ ଉପରେ ଉପରେ ବୋଲେ ବଡ଼ ୱାଟରଫଲ୍, ବଡ଼ ଆପକୋଲ ୱାଟରଫଲ୍ଟା ଆଇସି। ଆଉ ଇ ଜାଗାର ନଜାରାଟା ଆପଣମାନେ ଟିକେ ଦେଖୁନ୍। ଆଉ ମୁଇଁ ଯାହା ବି ସୁଟିଂ କରିଛେଁ, ଯଦି ଭିଡ଼ିଓ ପସନ୍ଦ ଲାଗେ, ତାହେଲେ ନିଶ୍ଚିତ ଭାବରେ ସେୟାରଟେ ଆଉ ଲାଇକ୍ଟେ କରବେ। ଆଉ ମୋର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରିକି ରଖୁନ୍, କାରଣ ଇ ପ୍ରକାର ଟ୍ରାଭେଲ୍ ଆଉ ଇଭେଣ୍ଟର ଜିନିଷ ଗୁଡ଼ାକ ମୁଇଁ ଅପଲୋଡ଼ କରୁଥିସି। ତାହେଲେ ଭାଇମାନେ, ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ କରି ଜରୁର କହୁନ୍। ଆଉ ନେକ୍ସଟ ଭିଡ଼ିଓରେ ଆମେ ପାର୍ଟ 2 ମୁଇଁ ଅପଲୋଡ଼ କରମି, ସେ ଭିଡ଼ିଓକେ ବି ଆପଣମାନେ ନିଶ୍ଚିତ ଭାବରେ ଦେଖିବେ। ମୁଇଁ ଆଶା କରୁଛେଁ କି ଆପଣମାନଙ୍କୁ ନିଶ୍ଚିତ ଭାବରେ ସେ ଭିଡ଼ିଓଟା ବି ଭଲ୍ ଲାଗ୍ବା। ଆଉ ଇଟା ହଉଛେ ଆମର୍ ବଡ଼ ଆପକୋଲ ୱାଟରଫଲ୍କେ ଯିବାର କିଛିଟା ଦୃଶ୍ୟ ଆପଣମାନଙ୍କୁ ଦେଖଉଛେଁ। ତ ଏନ୍ତେ ହିଁ ଅଛେ ପୁରା ଝରଣା ତରା ତରା, ବିଲକୁଲ ବି ରାସ୍ତା ନାଇଁନ, ପଥର ଉପର ଖାବଡ଼ ରାସ୍ତା ଅଛେ। ପିଲାମାନେ ଯିବା ଆସିବା ଏନ୍ତେ ହିଁ କରୁଛନ୍। ତ ଇ ଭିଡ଼ିଓଟା, କମ୍ପ୍ଲିଟ୍ ଭିଡ଼ିଓଟା ଆମେ ନେକ୍ସଟ ଭିଡ଼ିଓରେ ପାର୍ଟ 2ରେ ନିଶ୍ଚିତ ଭାବରେ ଦେଖମା। ତାହେଲେ ମୋର୍ ଭିଡ଼ିଓକେ ମୁଇଁ ଇନୁ ରଖୁଛେଁ। ତବ ତକ ଲାଗି ନମସ୍କାର, ଧନ୍ୟବାଦ।